ନୂଆ ନୂଆ। ଇଏ ଦୂତୀ ଗୋ। ଆଗୋ ପିଲା। ହଁ। ଯେ ଶୁନ ତ ଗୋ ମାମୁଁ। ପିଲା କାଁ ହେଲା ଯେ ଏନ୍ତା ହଉଛେ ବୋଲଛେ? ଘେ, ଘେ। ମାଗୋ। ଇ ଗୋପର କାଲିଆ ଗୋ, ଇ କଲି ଛୁଆ, ହେ ତତେ କିଏ ଶିଖାଲା ଇ ନଟପଟିଆ? ଯେନ୍ ଦିନୁ ପିଲା ତମର ସାଙ୍ଗେ ସାଙ୍ଗ ହେଲେ, ନାଇଁ ହେଲା କଥା, ନାଇଁ ହେଲା କଥା, ନାଇଁ ହେଲା କଥା ଖାଲି ଶିଖିଲି। ମୁଇଁ ନାଇଁ, ସେ ପିଲା ମତେ ଶିଖାସି, ମୁଇଁ ନାଇଁ ସେ ହେନ୍ତା। ଇ ପିଲା ଶିଖଉଛେ? ଦେଖ ତ କେତେ ବର୍ଷ ହଉଛେ ଦେଖ। ଭିଡିଓ କଲ୍ ଦି ସବକୁ ଦେଖଉଛେ। ଜଣା ପଡୁଛେ। ହେ ଗୋପର କାଲିଆ ଗୋ କଲି ଛୁଆ, ଏ ତତେ କିଏ ଶିଖାଲା ଇ ନଟପଟିଆ? ହଁ, ହଁ। ଏ ଗୋପର କାଲିଆ ଗୋ କଲି ଛୁଆ, ତତେ କିଏ ଶିଖାଲା ଇ ନଟପଟିଆ? ଏ ବାଲୁତ ଛୁଆ ତୁଇ କିଛି ତ ଜାଣୁ ନାହିଁ, ବାଲୁତ ଛୁଆ ତୁଇ କିଛି ତ ଜାଣୁ ନାହିଁ, ପିରତିର୍ ବତର ଯୁବା ଭେଣିଆ, ଆର୍ ପିରତିର୍ ବତର ଯୁବା ଭେଣିଆ। ଯେ ନା ଗୋ ମାମୁଁ, ଇ ପିଲାର ବୟସ କେତେ ହେଇଥିବା କହ ତ ତମେ ଦେଖିକରି? ହଏ। 70। ହେଲା କଥା ହେରା ଦେଖୁଛ କାଁ, ମୋର୍ ମାମୁଁ ବି 70 ବୋଲଛନ୍ ଯେ। କିଛି ନି ହେଲେ ଯଦି ବି ହେଇଥିବା ପିଲାକେ, 16 ନାଇଁ ହେଲେ 17। ଅତକା ବର୍ଷେ ହଉଥିବା, 17 ହଉଥିବା। 17 ଚାଲୁଛେ ଏଇଟା ନାଇଁ? 17 ଚାଲୁଛେ। ଆର୍ ଉତ୍ପାତ ଦେଖ, ପିଲାର ମୁହଁକେ ଦେଖ, କଥା କହୁଛେ। ବୁଢ଼ା ବୁଢ଼ୀ ଲୋକମାନେ ଫେର୍ ଜବାବ ଦଉଛେ। ଛି, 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 ଛି। ଆଗୋ ହେଲେ ହେଇଥିବା ତତେ 16-17। ଆର୍ ତୁ କାହୁଁ ଜାନିବୁ ରତି ଖଟା ମଧୁର ଗୋ ମୋର୍ ମୁରଲୀଧର। ଆର୍ ହେଲେ ହେଇଥିବା ତତେ 16-17। ଆର୍ ତୁ କାହୁଁ ଜାନିବୁ ରତି ଖଟା ମଧୁର ଗୋ ମୋର୍ ମୁରଲୀଧର। ଆର୍ ଇଟା କେତର ଚଳନ କେବୁ ଶିଖି ଗଲୁ ନ, ଇଟା କେତର ଚଳନ କେବୁ ଶିଖି ଗଲୁ ନ, ପିରତିର୍ ବତର ଯୁବା ଭଣିଆ। ହାୟ, ହାୟ। ଆର୍ ରାଧା ତମର ମାଇକର ହୁରିଆ। ଆଗୋ ମାମୁଁ, ଆଗୋ ମଲି ଫୁଲେ ସାଜବା ସିନା କଲିଆ ଭ୍ରମର। ଇ ମାଝି ପଟେ କିଦ୍ରୁ ଥିଲେ କାଏଁ ଲାଭ ତୋର ଗୋ, ତୋର ପିଟା ପିଟି ଦେତି ମିନ୍ଦା ଲାଗ୍ସି ଯେନ୍ ଉତ୍ପାତ ହେଇଛେ, ଆଁ? ମନେ ଘେ ବିଚାର। କାଁ ବଏଲ, କାଁ ବଏଲ? ବୁଢ଼ା ବୁଢ଼ୀ ଲୋକ୍ ଶିକ୍ଷା ନି ଦେଲେ ମା ମାତା ସମାନ ଲୋକ୍ ଆର୍ କେ ଦେବା? ତାର ମା ତ ଚଢ଼େଇ ଦେଇଛେ ଗଛକେ ବୋଲି ପିଲା ଆଜକା ଏନ୍ତା ହଉଛେ। ହାଁ? ପିଲା ମୋର୍ ପିଲା ନି ଛିମି। ଏନ୍ତା ହେବା ନାଇଁ ଆଜ୍ଞା? ହେ ମଲି ଫୁଲେ ବସଲେ ସିନା କଲିଆ ଭ୍ରମର। ଆର୍ ମାଛି ପଟେ କିଦ୍ରୁ ଥିଲେ କାଁ ଲାଭ ତୋର ଘେ, ତୋର ମନେ ଘେ ବିଚାର। ଆର୍ ଇଟା କେତର ଚଲନ କେଭୁ ଶିଖି ଗଲୁ ନ, ଇଟା କେତର ଚଲନ କେଭୁ ଶିଖି ଗଲୁ ନ, ପର ପିରତି କେ ଅଧା ଦିନିଆ। ଏ ଗୁପର କାଲିଆ ଗୋ କଲି ଛୁଆ, ଏ ତୋତେ କିଏ ଶିଖାଲା ଇ ଲଟପଟିଆ? ଗୁପର କାଲିଆ ଗୋ କଲି ଛୁଆ, ମା ବୁଢ଼ୀ, ଏକ୍ଚୁଆଲି ଇଟା ଆମର ଦୂତ ଘରେ ନି ସେ ପିଲା। ହେଥିଲେ କଥାରେ ଅଛେ ରେ ପିଲା। ମୂର୍ଖରେ କି ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ। କୁକୁର କି ମିଳିବ ଯଜ୍ଞଶାଳେ ଅନ୍ନ, ମା ବୁଢ଼ୀ, କାକ କି ସୁମରେ ରାମ ନାମ। ମା ବୁଢ଼ୀ, ମୁରୁଖ ଲୋକର ଆଗରେ ତୁଇ ଯେତେ ପୁରାଣ ପଢ଼ଲେ କାଣା ବୁଝି ପାରବା? ମୂର୍ଖରେ କି ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ। ହେତି କଣା ଅନ୍ଧା ଲୋକ ଗୁଟେ କେ ଏଡ଼େ ଦର୍ପଣ କିଛି ନି ଦେଖି ପାରେ। ଶିଖଲୁ ଗୋ ବୁଆ। ମା ବୁଢ଼ୀ। ବିଶ୍ୱାସ ନାଇଁ ରେ ଭାଇ, ଡାଙ୍କଡ଼ା ମାନେ। ସଖା, ତମେ ଗୁଟେ କଥାଟେ ପଚରାମା। ତମେ ଗୁଟେ କଥାଟେ ଆଗୋ ଆମର ପଚରନ୍ତି ନନ୍ଦର ବଲା। ଆଗୋ ଦୂତୀ ବୋଲି ନାମ ତୋତେ କିଏ ସେ ଦେଲା? ଆଗୋ ମୋର ମା ବୁଆ ଦେଲେ। ଆ କୃଷ୍ଣ ରସରୁ କେତୋଟି ସୁତ, ଆରୁ ତୁମ୍ଭର ଗର୍ଭରୁ ହେଲେ ସମ୍ଭୂତ ଗୋ। ଆଗୋ ସେ କଥା ବୁଝାଇ କହ। ଆରେ କହିଲେ ବୁଝାଇ ଆଗୋ ଦୂତୀ ସଇ। ଆରେ କହିଲେ ବୁଝାଇ ଆଗୋ ଦୂତୀ ସଇ। ଆର ସଜନୀ ଗୋ, ସଜନୀ ଗୋ। ଶୁଣୁରେ ସଖୁଥିମି ମନ ଦେଇ ଗୋ, ଶୁଣୁଥିବି ମନ ଦେଇ। ବାବୁରେ, ତୁମେ ଯେନ୍ ଜନ୍ମ ହେଲ, ତୁମକୁ ଦୂତୀ ବୋଲି ନାଁଟା କିଏ ଦେଇଥିଲା? ତୁମର ମୁନୁଷର ନାଁ କାଣା? ହେ ତୁମର ପିଲା ଛୁଆ କେତେଟା? ମା ବୁଢ଼ୀ, ହେ ତୁମର ଘରତାର ନାଁ କାଣା? ହେ ତୁମର ପିଲା ଛୁଆ କେତେଟା? ଘରତାର ନାଁ କହ ବୋଲିକେ ଯଦି ଭିଡିଓ କଲ୍ କରି ଦେଇଥିବେ, ଆର୍ ଶୁନଲେ ଛାଡ଼ବା କା ମତେ? ଦୁଇଟାର ମାନେ ବୋଲେ ଯା ବାଟେ ବାଟେ ବୋଲବା। ହେ ପିଲା ଛୁଆ କେତେଟା ଯେ କହେବ? ଆର୍ ସେ ପିଲା ଛୁଆ ମାନଙ୍କର ନାଁ କାଣା ଯେ କହେବ? ସେ ପିଲା ଛୁଆ ନାଁ କହ ବୁଝନ୍। ବେକାର କଥାବାର୍ତ୍ତା ନି କହ ତମେ। ଇଟା କେନ୍ ବେକାର କଥାବାର୍ତ୍ତା? ନାଇଁ, ନାଇଁ, ତୁମରଟା ଶ୍ରୀମୁଖର, ଆମରଟା ଥୁତମା। ଆଗୋ, ଏତେ ନାଇଁ ଆସବ। ବୁଢ଼ୀ ହେଲେ ବି ହାଡ଼େ ରସ୍ ଛାଣେ ନି। ନାଇଁ, ଜନା ପଡୁଛେ ମିତମା ତମକୁ। ଦେଖ ଗୋ ବଡ଼ମା, ତମର ପୁଅକେ ଦେଖ, ଏନ୍ତା ଶିଖେଇଥିଲ ଗୋ ତମେ। ହେଁ? ଆଗୋ ପିଲା। ହଁ। କାଁ ହେଲା ଏନ୍ତା କଥାବାର୍ତ୍ତା ତମେ କହୁଛ? ମା ଗୋ ପିଲା ଡାକ ଦେଲେ ଯେ କାଁ ହେଲା ଯେ ଡାକୁଛେ ଛୁଆରେ, ଗୁଲଗୁଲା ହେ ବୋଲି କରି ମୁଇଁ ସଲା ଘର ଦୁଆର ଛାଡ଼ି ମୋର ଛୁଆ ଦୁଇଟାକେ ଶୁଏଇ ଦେଇକରି ପଲେଇ ଆଇଲି। ଇବା ତମକୁ ଯାହା ଥିଲା କି, ଶୁନ ତ। ଆନି ଯେନ୍ କଥା ମାନେ କହୁଛେ ମୋର ଜୀବନ। ମୁଇଁ କହୁଥିଲି କି ନି, ବୁଢ଼ା ବୁଢ଼ୀ ମାଝି ଲୋକକେ ନି ଡାକବୁ। ଚାଲି ନି ପାରମେ, ତୁମେ ଜାନିଛ, ରାତି ଡାକ ଦେଲ ଫେର ବି ଆଇନି। ତୋର ଘରଟା ନା କହ, ତୋର ଛୁଆ ନା କହ ବୋଲି ଏଟା କଥା କହୁଛେ କେ ମତେ। ଇବା ତୁମେ ଆମକୁ ଅବିଶ୍ୱାସ କର, ଆମେ ହେଲେ ତୁମକୁ କେଁ ପ୍ରକାରେ ବିଶ୍ୱାସ କରମୁ? ବିଶ୍ୱାସ ନାଇଁ କାଁଟା କହୁଛ? ଜାନିଛ ବେଲେ କହି କଥାବାର୍ତ୍ତା। ନାଇଁ ଜାନେ ମୁଇଁ, ଗେମ୍ ଟେ ଲାଗନି ବୁଆ, କାଲ ସକାଲେ କହେମି ଗଲା। ଫୁଟବଲ ଖେଲ। ଗଲା ବେଲେ କହେମି ଗୋ। ଫୁଟବଲ ଖେଲ କାଁ? ୟୁଟ୍ୟୁବ ଟିକେ ଦେଖସି ଆର୍ କହେମି। ୟୁଟ୍ୟୁବ? ୟୁଟ୍ୟୁବ ନି ଚଲବାର୍ ନା ଏବେ, ବନ୍ଦ ହେଇଗଲାନ। ଯେ ଗୁଟେ କାମ କର। ଗୋ, ମୋର ଛୁଆ ବେଲେ ଏକ୍ସା ତମେ ନି ଆସି ଗୋ ମାମୁ। ହାଁ? ମୋର ଛୁଆର ନା କହିଦେଲେ ନି ହେତା ତମେ। ଏକ୍ସା କେ ତ ଡାକିଥିନୁ ତମକୁ। ଡାକିଥିଲେ ଯେ କାଁ ନା ଦେଇଥିଲେ ଯେ ମୁଇଁ ହେଟା ଜାନିଛେ। ହେତେ ଗୁପା ଗଲା ନି କର, ଜାନିଛ ବେଲେ କହ। ବୁଆ ଗୋ, ଦେଖୁଛ ଗୋ ମା, ଏନ୍ତା ହି ପିଲା କରସି। ହେଥିର୍ ଲାଗି ମୁଇଁ ନି ଆସୁଛେ, ତମେ ତ ବୁଆ କାଁ ଯେ ଡାକୁଛ ଯ ଯ ବୋଇଲ। ଆରେ ହୁରୁ ହୁରିଆ ଧୁକା ମାରି ଦେଉଛେ। ହଁ, ହଁ। ଘିଡ଼ିମିଡ଼ି କରି ମେଘ ଗରଜୁଛେ। ଘରକେ ଛୁଆ ପିଲା ଶୁଇଛେ ମା। ଆଗୋ! ପବନ ଧୁକା ହେଲାନ। ଭିଜି ଭୁଜା ଯିବ, କରା ପଥର ବରସିବା ବାଟେ। ହେଁ? ଇନ ଯେ ତମର ମନ କେ ନି ଗଲା, ଫେର ଘରକେ ଯିବି ବୁଲଛ, ବାଟେ। ଠିକ କହୁଛ ବୁଆ, ଛତା ଏନ୍ତା ଏଟା ଅଛେ, ଏନକେ ପଲେଇ ଆସେ। ଆସ। ଆଗୋ ହୁରୁ ହୁରିଆ ଧୁକା ମାରି ଦେଉଛେ। ହଇ, ହଇ। ଘିଡ଼ିମିଡ଼ି କରି ମେଘ ଗରଜୁଛେ। ହେ ତମେ ରାଧାର ପାହାନ୍ତି ତରା। ଏହାଦେ ପେନ୍ ଗଲି ଯିବା। କେନ୍ତା କରି ଗଲେ ବା? ଆଗୋ ମାମୁ, ଆମେ ଡଣ୍ଡ ନି କରବାର ଆଘରୁ ଗୋ ପିଲା, ମେଘ ବାଦଲ କେନ୍ତା କରିଥିଲା, ପୁରା ଅନ୍ଧାର। ଆସି ମୁରେ ବୋଲୁଥିନା। ଯେତେବେଳେ ଏଟା ଗାଡୁଥିନୁ, ଏଟା ଟେକି କରି ଥୁଇ ଦେବା କେନେ କାଁ ବୋଲୁ। ଏହାଦେ ପେନ୍ ଗଲି ଯିବା, ଏହାଦେ ପେନ୍ ଗଲି ଯିବା ପିଲା, ହେ ତୋର ଖଟକେ ଘାଏ ଖସରା। ଇଟା ତକ ତମର ସେ କୃଷ୍ଣ ଯେନ୍ କହୁଥିଲ ଯେ, ନୂଆଟା, ନୂଆଟା, ସୁନ୍ଦରଟା, ଡେଙ୍ଗୁଲାଟା, ଡେଙ୍ଗୁଲାଟା ଯେନ୍ ବୋଲୁଥିଲ ଯେ। ଏହାଦେ ପେନ୍ ଗଲି ଯିବା, ଏହା ପାଏନ୍ ଗଲି ଯିବା ପିଲା, ହାୟ ତୋର, ହାୟ ତୋର, ହାୟ ତୋର ଖଟକେ ଘାଏ ଖସରା। ହୁରୁହୁରିଆ ଧୁକା ମାରି ଦେଉଛେ, ଘିରିମିରି କରି ମେଘ ଗରଜୁଛେ। ହୁରୁହୁରିଆ ଧୁକା ମାରି ଦେଉଛେ, ଘିରିମିରି କରି ମେଘ ଗରଜୁଛେ। ଏ ରାଧା, ତମେ ତ ପାହାନ୍ତି ତରା। ଇହାଦେ ପାଏନ୍ ଗଲି ଯିବା। ଚଡ଼କ ମାରୁଛେ ଗୋ ମା ମାନେ। ତୁମେ କହବାର ବେଲେ ଆଡୁ ସାଡୁ ପାଏନ୍ ବି ବର୍ଷୁଛେ ମା, କେତେବେଲେ କାଁ କରସ ଫାଲି ଉଦିଲି ଗଲେ। କହ, କହ। ପାଏନ୍ ଗଲି ଯିବା ପିଲା, ହେ ତୋର ଖଟକେ ଘାଏ ଖସରା। ଇହାଦେ ପାଏନ୍ ଗଲି ଯିବା ବାବୁ, ତୋର ଖଟକେ ଘାଏ ଖସରା। ଆଗୋ ମାମୁ। ଆଗୋ ପିଲା। ହଇ, ହଇ। ଏ ରାଧାର ପୁତୁଲିଟା କନିଆ, ତୋର ପୁତୁଲିଟା ବର, ତୁମର ପୁତୁଲିଟା ପରେ ବର। ରାଧାର ପୁତୁଲିଟା କନିଆ, ତୋର ପୁତୁଲିଟା ବର, ତୁମର ପୁତୁଲିଟା ପରେ ବର। ତୁମେ ସକାଲ ପାଇଲେ ଗାଏ ଚରା, ଗାଏ ଗୋଠେ ଘର, ତୁମର ଗାଏ ଚରା କାମ ଘର। ଏ ତୁମେ ବୁଲୁଛ ଝାର ପତରା। ଇହାଦେ ପାଏନ୍ ବର୍ଷି ଯିବା। ଆରେ। ସେରପେଟି ଦଉଛେ ଦୁତି ପାଏନ୍ କି କରି? ପାଏନ୍ ବୋଇଲେ କାହାକେ ଡରେ ନି ଆଗୋ। ଇହାଦେ ପାଏନ୍ ଗଲି ଯିବା ପିଲା, ତୋର ଖଟକେ ଘାଏ ଖସରା। ଇହାଦେ ପାଏନ୍ ଗଲି ଯିବା ପିଲା, ହାୟ ହେ, ହାୟ ତୋର ଖଟକେ ଘାଏ ଖସରା। ହେଲା ଗୋ ବାବୁ। ନାଇଁ, ଏକ ନମ୍ବର। କେନ୍ ପୁରାଣ ତ କହେଲ ଗୋ ଏଇଟା? ଏଇଟା ଆମର ଏଇ କଲି ଯୁଗରଟା ଗୋ। ହେଁ? କଲି ଯୁଗର ଜନ, ମୋର୍ ମାମୁଁ ନିଏ, ମୋର୍ ଗୁରୁ ଉପରେ ଦେଖୁଛ, ବସିଛନ୍ ଏଟା। ନାଇଁ, ଏକ ନମ୍ବର କହୁଛେ, ମାନବାର୍ କେ ପଡବା। ହାଁ, ହେଲା? ଏକ ନମ୍ବର। ମା ଗୋ, ଇ ପିଲା ମୁଇଁ ଜାନିଛେ, ମୋର୍ କଥା ଗୁରା ସବୁ ସତ୍ କରସନ୍। ଆଗୋ ହେଲା ବେଲେ ମୁଇଁ ଯାଉଛେ ନା, ମାମୁଁ ଗୋ। ତାକର ଘରେ ତାର୍ ନା ପରେ ଦୌର ଦୌର ପାଏନ୍ ଗଲୁଛେ ଖଟ୍ ଘାଏ ଖସରା ବୋଲି। ଆର୍ କାଣା ଆସେ ଗୋ? ଯେନ୍ କଥା ଯେନ୍ କହୁଛ ମା, ଇଜ୍ଜତ ନେଇଯିବ। ତମକୁ ଯେନ୍ କଥାବାର୍ତ୍ତା ପଚରିଛେଁ ହେଟା କହ। ଇଟା ଦୌର ଦୌର ବୁଢ଼ା ବୁଢ଼ୀ ଲୋକ୍। ଖଟ୍ ପିନା କାଣା କହିଲେ ବି ଲାଗଲା ମୋର୍ କାନେ, ମୁଇଁ କହିଦେନି କଥା ପଦେ। ବାବୁରେ, ଇ ଦୁତି କରି ଆଗରୁ କେନ୍ତା କରୁଥିଲେ ଜାନିଛ? କାଁ କରୁଥିଲେ? ଆଗ ବୁକୁଥିଲ ଶୁକୁଆ ଚିଙ୍ଗରି, ଏବେ ନାଚୁଛ ଡଁଡ଼। ଆର୍ ତୁମେ ଯେନ୍ ଗୁହାଲକେ ଢୁକସ ଗୋ ଚୁନ୍ନି ଛଡ଼ା, ଇ ଦୁଇ ଲୋକ ହେନର ସଣେ। ନିଜେ। ସଣ ମନେ। ଜଣା ପଡୁଛ। ଦୁତି ଗୁରା ଝୁକେଇ ଦେମୁ ବୋଲଥିବେ, ଜାନିଛ ବେଲେ କହି କଥାବାର୍ତ୍ତା। ମା, ଏନ୍ତା କଥା କେ ଜାନବା ଗୋ ମାମୁଁ? ସୋର ସୁତର ନି, ବୁଢ଼ା ବୁଢ଼ୀ ଲୋକ୍ ନି ହେଲା। ଆଗ ଜନମ ହେଲା ମତେ ଇହାଦେକା 65 ବର୍ଷ ଉପରେ ହେଲାନ, ଭତ୍ତା ପାଏନି। ଇଟା, ଇଟା, ଇଟା। ଆମେ ଆମର ଜନ୍ମ, ହଁ। ଇ ବର୍ଷ ଇଟା 80 ବର୍ଷ ହେଲା ଗୋ ମାମୁଁ ମତେ। ଯେ ଭତ୍ତା ପାଇଲ ନା କାଇଁ? ଜନମ କଥା ପଚାରିଲେ ସେ ବେଲେ ତ କିଛି ନି। ଏବେ ସିନା ପଞ୍ଜୀକରଣ କରୁଛନ୍ ଘରେ ଘରେ। ଅଙ୍ଗନବାଡ଼ିରେ କରା ହଉଛେ ଏବେ। ଯେ, ନା ଗୋ, ତୁମେ ହଏ, ସର୍ଭେ ଚାଲିଛେ, ଜାନି ପାରୁଛନ୍। କାହାର ଘରେ କେତେ ଛୁଆ ହେଲା, କାହାର ଫ୍ୟାମିଲି କେତେ ବଢ଼ଲା, ସେଟା ଜଣା ପଡୁଛେ। ସେ ବେଲେ କିଛି ନାଇଁ। ଇଥର କେତେଟା ଭତ୍ତା ପାଇଲ ନ? ଏଟା ସୁଭଦ୍ରା ଯୋଜନା ଗୋ ଏଭେ ହେଇଛେ ନା ଗୋ। ଆଗୋ ପିଲା, ହଁ। ଯେ କହିଦେବାରଟା କହିଦେମି, ହେଲେ ଗୁଟେ କଥା। କେଁ କଥା? ତମ ରାଧା ମାଇଣ୍ଡକେ ମୁଇଁ ଯାଇ ନାଇଁ ପାରେ। ଯାଇ ନାଇଁ ପାର? ନା ଗୋ। ଆଗ ଆଗଲି କହ ତ। ଆର୍ କହେବାଟା ପଚରଉଛେ, କହିଦେମି, କିଛି କଥା ନାଇଁ, ହେଥିରେ କାଣା ଅଛି ନା କେଁ? ଯା ବଏଲେ ଯିମି, କହେମି ବି ଆର୍ ଯିମି ବି ମୁଇଁ। ବୁଆ ଗୋ। ହଁ, କହି ଦେଖ ତ ପହେଲା। ଆଜି ଥରେ ନ ଯିବାର କେଭେ ନାଇଁ ଯିବ। ଆଗୋ ପୁଚ୍ଛ କଳକରେ ଯେଉଁ ଶ୍ରବଣ ତୋ ଆଗେ କହୁଛି ଦୂତୀ ଜନମ। ବ୍ରହ୍ମା ସାଗର ମନ୍ଥନ କଲେ, ତହୁଁ ସାର ଅଂଶଟି ବାହାର କଲେ ଗୋ, ବାହାରିଲୁ ଅଷ୍ଟ ସଖୀ। ହଇ, ହଇ। ଆର୍ ସର୍ବେ ନବ ଯୁବା ଦିଶୁଛନ୍ତି ଶୋଭା। ବାବୁ ମୋର ସର୍ବେ ନବ ଯୁବା ଗୋ ଦିଶୁଛନ୍ତି ଶୋଭା। ହଇ। ସୁରୁ ପିଲା, ଟିକେ ପିଲା, ଗେଲା ପିଲା ଗୋ ତୁମେ ଶୁଣ ତୁମେ ମନ ଦେଇ। ସୁରୁ ପିଲା, ଟିକେ ପିଲା, ବନ୍ଧୁ ପିଲା ଗୋ ତୁମେ ଶୁଣୁଥିବ ମନ ଦେଇ। ହେଲା କେଁ? କାଁ ବଏଲ? ହେଲା କେଁ? ହେ ମା ବୁଢ଼ୀ, ଏ! ସବେ ପରେ ନବ ଯୁବା ଥିଲେ ଆର୍ ସବେ ପରେ ସୁନ୍ଦରୀ ସୁନ୍ଦରୀଟା ମାନେ। ନବ ଯୁବା ବଏଲେ ଜାନବେ କେଁ? ଜୁଆନ ଜୁଆନଟା, ସୁନ୍ଦରୀ ସୁନ୍ଦରୀଟା ମାନେ ବଏଲି। ହଇ, ହେଲା। ବୋଇଲେ ସେଥିର୍ ମଧ୍ୟରୁ ତୁମେ ଫେନ୍ ଜଣେ? ମୁଇଁ ଜଣେ ନି ହେମି କି ଅଷ୍ଟ ସଖୀ ଭିତରକୁ ମୁଇଁ ବି ଜଣେ। ଯେ ନା ଗୋ ବାବୁ, ଇମା ଦୂତିକା ବଇଲେ ନନ୍ଦ ଦୁଲ୍ହାର ମାତା ପିତା ନାମ ଗିରସ୍ତ ପୁଛିଲ। ହଇ, ହଇ। ଆଗୋ ଶାରଦା ଅଟନ୍ତି ମୋହର ମାତା, ଇ ବିଶ୍ୱକ ଅଟନ୍ତି ମୋହର ପିତା ଗୋ ଭୈରବ ମୋହର ପତି। ଆଗୋ ଗୋପପୁର ରେଙ୍ଗୁଳା ଗ୍ରାମରେ ମା ଜନ୍ମିଲି ସେଠାରେ। ହେ ଗୋପପୁର ରେଙ୍ଗୁଳା ଗ୍ରାମରେ ଗୋ ଜନ୍ମିଲି ସେଠାରେ। ବାପ ଧନ ସୁନା ପିଲା, ଏ ତୁମେ ଶୁଣୁଥିବ। କହିଦେମି କି ନି କହେ ବୋଲଛି। ଯେ ନା ଗୋ ବାବୁ। ହଁ, ହଁ। ତାପରେ ତମେ କାଁ ବୋଲଛ? ତୁମର ପିଲା ଛୁଆ କେତେଟା? ଦୂତୀ ବୋଲି ନାଁ କିଏ ଦେଲା ବୋଇଲ? ଦୂତୀ ବୋଲି ନାଁଟା କିଏ ଦେଇଥିଲା? ଦେଖଲ ଗୋ, ହେଟା ଫେର୍ କହିଲି। ସବୁ କହ। ଆଗୋ ଦୂତୀ ବୋଲି ନାମ ଦେଲେ ରାଧିକା, ତ୍ରେତୟା ଯୁଗରେ ମୁଁ ସୁବର୍ଣ୍ଣ ସୀତା। ତୁମେ ସେ ସୁନାର ଦୂତୀ। ଦିଶୁଛ ବି ସୁନା ଡଗର। ଦେଖ ଗୋ ବୁଆ, ଦେଖ ହେଲେ ତୁଇ ଦେଖ ନିଜେ, କାଁ ହେଲା ଯେ ଅବିଶ୍ୱାସ କରୁଛୁ ରେ ବୁଆ, ଏନି ଯେ ଏତେ ଦୁଃଖ କାଁ ଗୋ ବୁଆ? ଇଏ ବେଲେ ତ୍ରେତୟା ଯୁଗର ଲୋକ କାଣା ଭକୁଆ ଥିଲେ କାଁ ତମକୁ ଯେ ଫାଲ ଫାଲ କରି ଭାଙ୍ଗି ମତେ ପ୍ରଶ୍ନ କୁଟୁଛେ ବୋଇଲା ବୁଆ ଗୋ, ଧନ୍ୟ ରେ ମାହାଜି ମୁହା, ହାଁ? ଆଗୋ ପିଲା, ଆଗୋ ଦୂତୀ ବୋଲି ନାମ ଦେଲେ ରାଧିକା, ତ୍ରେତୟା ଯୁଗରେ ମୁଁ ସୁବର୍ଣ୍ଣ ସୀତା। ଅଶ୍ୱମେଧ ଯଜ୍ଞ ଶେଷରେ ରାମ ଆନନ୍ଦେ ଚଲିଲେ ବୈକୁଣ୍ଠ ଧାମ ଗୋ, ଶାପ ଦେଇ ଚାଲିଗଲେ। ଆର୍ ମୁଇଁ ସେ ଅଟଇ ସୁବର୍ଣ୍ଣ ପିତୁଲା। ହଇ, ହଇ। ଆଗୋ ମୁଇଁ ସେ ଅଟଇ ସୁବର୍ଣ୍ଣ ପିତୁଲା। ଦୂତୀ ନାମ ଜନ୍ମ ହେଲା ନନ୍ଦର ବଲା। ଆମ ଅଙ୍ଗ ସଙ୍ଗ ହେଲା। ଯେ ନା ଗୋ ବାବୁ। ହଁ, ହଁ। ସେ ଛୁଆ ପିଲା କାହାର ଆଡୁ ପାଇଥିଲ ବୋଲଛ? ସେ ଛୁଆ ପିଲା କାର କାର ଆଡୁ ହେଇଥିଲେ? କାର କାର ଆଡୁ ବୋଲେ ନି ହେଲା କଥା। ହଁ, କାର ଆଡୁ ହେଇଥିଲେ? ଛୁଆ ପିଲା କେନ୍ ଆଡୁ ହେବା ଗୋ, ଭକୁଆ ହଉଛ କେଁ? ହସ୍ପିଟାଲରୁ ଆଣିଥିଲି। ଘିନି। ହେଲା? ଦୁଇଟା ଛୁଆ ଆଣିଥିଲି। ଯଦି ବି ଘିନି ଆଣିଥିଲ, ସେ ପିଲାମାନଙ୍କର ନାଁ କାଁ କାଁ ନାଁ? ମା, ହେଟା ବି ପଚରଉଛେ ରେ। କେନ୍ ସୁର କରବାର ପଡ଼ବା ଟିକେ। ଯେ ନା ଗୋ ପିଲା, ଆଗୋ ବେନି ଗୋଟି ପୁତ୍ର ତୁମ ବ୍ରହ୍ମରୁ, ଊର୍ଦ୍ଧ୍ୱ ବକ୍ଷର କାରକ ମହାମେରୁ। ଏନ୍ତା କଥାବାର୍ତ୍ତା କହିଲେ ମତେ ବିଲକୁଲ ଭଲ୍ ନି ଲାଗେ। କାଁ ହେଲା ଯେ ଭଲ୍ ଲାଗେନି? ନାଇଁ, ନାଇଁ, କାଁ ହେଲା ଭଲ୍ ନି ଲାଗେ? ତମକୁ 80 ବରଷ ହଉଛେ। ହଏ। ମତେ 17 ବରଷ ହଉଛେ। ଯେ କାଁ ହେଇଗଲା? ତୁମର ସାଙ୍ଗେ ମୋର ଜୁଲି ହେବା? ସେ ବେଲର କଥା କହୁଛେଁ ଗୋ ବୁଆ, ସେ ବେଲରଟା ଟିକେ ସୋର କରେ ବୁଆ, ସୋର କର। ଖାଲି ଇହାଦେର କଥା କହି ଦଉଛେ, ଆର୍ ଇହାଦେ ମାଇ ମାଇ ହଉଛେ ଆଜ୍ଞା। ହେଁ? କାହିଁ ବୁଢ଼ୀ ମାହାଜି ଆର୍ କାହିଁ ଠେଙ୍ଗୁଆ ପିଲା ଦେଖ ତ। ବେକାର କଥା ନାଇଁ କହ, ସରପଞ୍ଚ କେ ସରପଞ୍ଚ କହରେ ଲାଜ ଲାଗୁଛେ, ସରମ ଲାଗୁଛେ ବୋଇଲେ ଉଚକି ହ। ଆଗୋ। ଆଗୋ ବେନିଗୋଟି ପୁତ୍ର କୃଷ୍ଣଙ୍କ ବ୍ରହ୍ମରୁ ଉର୍ଦ୍ଧ୍ୱ ଖଳକାରକ ମହାମେରୁ। ହଁ, ହଁ। କାଣା କହେମି ଆର୍ କହ ବୋଇଲେ ସେଟା ଅଲଗା ହେଇଯିବା। ଆର୍ ପାଣ୍ଡବଙ୍କ ରକ୍ଷା ପାଇଁ ମୋର ଖଲ୍ୟକାର ଯାଇ ବିବର ଖୋଲିଲେ। ହଁ, ତୁମର କଥା ଶୁନି କରି କାକି ଘରେ ବି ପଲାଲେ ନୁ। ଖାଣ୍ଡବ ବନରେ ରହି ଭାବଗ୍ରାହୀ ଉତ୍ତର ଦେଲି ବୁଝାଇ। ଶ୍ରୀକୃଷ୍ଣ ଭଗବାନଙ୍କର ଆଡୁ ଦୁଇଟା ପୁତ୍ର ହେଇଥିଲେ, ଆର୍ ଜଣେଙ୍କର ନାଁ ହଉଛେ ଉଦ୍ଧବ, ଆର୍ ଜଣେଙ୍କର ନାଁ ହଉଛେ ଖଲ୍ୟକାରକ। ଦେଖଲ ତ, ଜାନିଥ। କେନ୍ତା ଝାଡ଼ା ଯାଉଁ ଲେଟ୍ରିନ୍ ଯାଉଁ ରେ ଆଘୋ ବାଲ୍ଟି ଧରି କରି ଟୋରୋ ଟୋରୋ ଯାଉଛ। ଇ ବୁଢ଼ା ବୁଢ଼ୀ ମାଇଝି କଥା ଭାଙ୍ଗ ଖାଇ ଯାଉଛନ୍ କି ନି, ଜାଣା ବେଲେ ତାଣା ବକି ବୁଡ଼ଉଛେ। ଭାଙ୍ଗ ଛାଡ଼ି ଦେନି ନା ମା, ଏଭେ ଗୁଡ଼ାଖୁ କରୁଛେ ଏଟା। ମୋର୍ ସାଙ୍ଗେ ଫେର୍ ସାଙ୍ଗ ହଉଛେ, ଜାଣା ପାରେ ଫେର୍ ଠାନେ ଖାଏସୁଁ। ଯଦି ଏନ୍ତା କଥାବାର୍ତ୍ତା ସବୁ ଲୁକେଇ ବୋଲେ ମୋ ଘରକେ ଢୁକି ଦେବେ। ଏଟା ବଡ଼ା ଖରାପଟା, ତମେ ନାଇଁ ଜାନବାର୍ ତେ। ସାଙ୍ଗ ନି ହେବୁନି ବୋଲବେ ହେଟା। ଇ ବୁଢ଼ା ବୁଢ଼ୀ ମାଇଝି କଥା ତମେ ସତ୍ କରୁଛ। ହେନ୍ତା ନାଇଁ ସେ ଗୋ ପିଲା। ଦୂତୀ ହଉଛନ୍ ଶ୍ରୀକୃଷ୍ଣ ଭଗବାନଙ୍କର ପରମ ଭକ୍ତ ଏ ପିଲା, ତାକର ସାଙ୍ଗେ କେବେ ଖରାପ ସମ୍ପର୍କ ନାଇଁ। ହଇ। ଅନେକ ଭାଗବତରେ ଅନେକ କଥା ଅଛି ପିଲା। ଗୁଟେ ଜାଗାରେ ରାଧା ଯେତେବେଲେ ପଠେଇଥିଲେ ଦୂତୀଙ୍କୁ, ସେତେବେଲେ ଦୂତୀଙ୍କୁ ଚିହ୍ନି ନି ପାରି କରି ଯେତେବେଲେ ସେ ରାଧାଙ୍କର ଅଳଙ୍କାର ପିନ୍ଧିକରି ଦୂତୀ ଘରେ ଯେତେବେଲେ ଆସିଥିଲେ, କୃଷ୍ଣକେ ଯେତେବେଲେ ନେବାର ଲାଗି ଚିହ୍ନି ନି ପାରଲା କେନି ଗୋ। ଝକଝକ ମକମକ, ଝକଝକ ମକମକ କରି ପିଲା ତ ପାଗଲ ବଉରା ହେଇଯାଉଛେ, ନି ଜାନ କାଏଁ? ଇଟା ଖାତେ, ସେଟା ଖାତେ ହଉଛେ, ଚିହ୍ନି ନି ପାରୁଥିବା ଭେଲ୍। ଆମେ ଭେଲ୍ ବୁଢ଼ା ବୁଢ଼ୀ ଲୋକେ ଜାନି ନି ପାରୁ। ତାର୍ ରାଖୀ କାଣା ଜନା ନି ପଡ଼ବା। ମହା ଖରାପଟା ଇ ପିଲା, ଏଭେ ବି ପରେ ଲାଇନ୍ ମାରୁଛେ ଦେଖୁଛ ମା, ଦିନକ ପାଞ୍ଚଟା, ଯେନ୍ ଗାଁ ଗଲେ 10ଟା, ଯେନ୍ ଗାଁ ଗଲେ 10ଟା କରୁଛେ। ଜାନଲ? ଆଗୋ! ହଁ, ହଁ। ବୋଇଲେ ବୁଝଲ କି ନି ବୁଝଲ? ହଏ ଯେ। ଉଦ୍ଧବ ଆର୍ ଖଲ୍ୟକାରକ ହଉଛେ ତମର ପୁତ୍ର। ଭଲ୍ କରି ଚିହ୍ନ ଆର୍ ସୋର ରଖ। ବୋଇଲେ ସେ ପିଲାମାନେ କେନେ ଅଛନ୍? ପିଲାମାନେ କେନେ ଥିବେ? ଖଲ୍ୟକାର ତ ପାଣ୍ଡବଙ୍କ ରକ୍ଷା ପାଇଁ ବିବର ଖୋଲିଲେ। ପାଣ୍ଡବକେ ରକ୍ଷା କରବାର ଲାଗି ସେ ବିମର ଖୋଲି ଯାଇଛେ। ହଏ, ଗୁଟେ ବର୍ଷ ଲାଗିଥିଲା, ଜାନଲ ଗୋ? ବର୍ଷେ। ଯଦି ବି ସେ ବିମରଟା ଖୋଲିଲେ, ମା ବୁଢ଼ୀ ଜନେ ଯଦି ଖାଲଟି କରମା ବେଲେ, ସେ ଖାଲଟା ନେ ତ ମାଟି ଜମା ହେସି। ହଏ, ଯଦି ବି ସେ ଖାଲ ଖୋଲିଥିବେ ବେଲେ, ସେ ତ ମାଟିଟା ଜମା ଯେନ୍ ହେଇଥିଲା, ସେ ମାଟିଟା ବେନ୍ କାଣା ହେଲା? ମାଟି କେନ୍ କେ ଗଲା ବୋଲଛି, କାଣା ହେଇଥିଲା ବୋଲଛି। ଦେଖ ଗୋ, ହେଟା ଶୁନ ତମେ। ଇହାଦେ ଛନେ, ଶୁନ, ଶୁନ, ସେ ମାଟିଟା କାଣା ହେଲା? କାଲ ଠାନୁ ଆମେ ଘରକେ ଆନା, ମାମା ଘର ଘରକେ। ଘରଟେ ବନା ଗଲା କେନେ ଯେ? ତମେ ଥିଲ କେନେ ଯେ? ଆଜବେଷ୍ଟର ତମେ ନେଇ ଯାଇଛ। ଯେତେବେଲେ ଗିଲା ଦିଆଗଲା, ମସଲା ଯେନ୍ ବଲୁଛ, ସିମେଣ୍ଟ ଆର୍ ବାଏଲ୍ କେ ମିଲେଇ କରି ଦଉଛ। କାଇଁ ପାଏମୁ ହେତେ ପଇସା ଆମେ? ହେ ମାଏଟ୍ ଆନି ଆନି ସବୁ ଛାପିଛୁ ଆରୁ। ଓ, ହେନରଟା ତୁମେ ଆନିକରି ଛାପିଛ ହେନ? ହଏ। ଏକ ନମ୍ବର ବୁଝୁଛ ଗୋ କାକି ଶାଶ। ମା ଜୁହାର ଗୋ ଡେଢ଼ ଶାଶ, ଏନ୍ତା କଥା ନି କହେବ ମତେ, ମୁଇଁ ନି ଲାଗେ ମାଛି ରେ। ନାଇଁ ହେଲା କଥା ଆବାର ଦେଖ ଗୋ ବଡ଼। ଆଗୋ ବିବର ବଇଲେ ଗୋଟିଏ ଗାତ, ରକ୍ଷ ଭକ୍ଷ ଦୁହେଁ ହୋଇଲେ ଜାତ। ଇମା ବିବର ବଇଲେ ଗୋଟିଏ ଗାତ, ରକ୍ଷ ଭକ୍ଷ ଦୁହେଁ ହୋଇଲେ ଜାତ। ଆର୍ ଜଣେ ରକ୍ଷୁଥିଲା, ଜଣେ ଭକ୍ଷୁଥିଲା, ପାଣ୍ଡବେ ତହିଁ ଆସିଲେ ଗୋ ମୋହନ। ପାଣ୍ଡବେ ତହିଁ ଆସିଲେ। ଯେ ନା ଗୋ ପିଲା। ହଁ। ଇ ବିବର ବଏଲେ ବୁଝି ପାରଛ କି ନି? ମୂଷା ମାନେ ଯେନ୍ ଦୁଏଲ କୁଡ଼ସନ୍, ହେନ୍ତା ଗୁଟେ ଗାତଟେ। ଗାତଟେ ଖୋଲିଥିଲେ। ହଏ। ତମର ସେ ଖଲ୍ୟକାରକ ଟିକେ ଚୋର ଲକ୍ଷଣ ଥିଲା, ମୋର୍ ପୁଅ ଯେନ୍ଟା ଖଲ୍ୟକାରକ। ଆର୍ ଉଦ୍ଧବ ହଉଛେ ସେ ଗୁଟେ ପଣ୍ଡିତଟେ, ଇନ୍ଦ୍ରଙ୍କର ସେ ସେବା କରୁଥିଲା। ହଏ, ହଏ। ବୁଝିଲ କି ନି ବୁଝି ପାରଲ? ହେବାରଟା ହେଲା ଯେ, ହଁ, ତୁମେ ହେନ୍ତା ହେଲେ ମୋର୍ ମାଇ ଘରକେ ଜୋସନା ଦେବ। ଧାନଗଡ଼ ତୁସୁରା। ଆର୍ ଟାଇମ୍ ହଉଛେ। ଆଜି ଥରେ ନଜର କେଭେ ନାଇଁ ଯିବ ନା, ଜାଣା ବେଲେ ତାଣା ଦେମୁ। ସତେ ବୋଲ ତ। ହଁ। ଦେଖ ଗୋ, ଶୁନିଥ, ଯିମି କେଁ କହିଦିଅ ଟିକେ। ହାଁ? କେନ୍ତା କହେସ ଗୋ ହେନ୍ତା? ଆଗୋ ଏଇ ପିଲା ଭଲ୍, ବହୁତ ବଢ଼ିଆ, ସବୁ କଥା ମାନସନ୍। ତମର ସାଙ୍ଗେ ସାଙ୍ଗେ ହେଇକରି ଭେଲେ ମୁଡ୍ ଖରାପ ହେଇଥିବା, ଇ କଥା ଛୁଆ ଲୋକ୍ କହି ଦଉଛନ୍, ଜାନଲ? ମୁଇଁ ଟିକେ ବୁଝେଇ ଦେଖସି। ବୁଝେଇ ବୁଝା ଟିକେ ଦେଖସି, ତାହେଲେ ବୁଝବେ ଗୋ। ଛୁଆ ଓ ବାଟେ ଗଲେ ଦେଖୁଥିବ କାଁ ଗୁଲଗୁଲା ହଉଥିବ। ଖରାପ ହେଇଗଲା, ମତେ ବାଧି ଯିବା ମୋର୍ ଜୀବନ, ଜାନଛ କି ନି? ଆଗୋ ପିଲା। ହଁ, ହଁ। କାଁ ହେଲା ଯେ ତୁମେ ଏନ୍ତା ହଉଛ? କାଁ ହେଲା ଏନ୍ତା ହଉଛ। ମୋର ସୁନା ପିଲା। ଏନ୍ତା କରି ଘୁଚି ଦଉଛେ। ଭୁର୍ତାମି ବଏଲେ ଇ ପିଲା ଭିରକି ଯାଉଛେ। ହାଁ? ମୋର ମନ ଇନ ଅଛେ ବୋଲଛ କେ? ମୋର ଗେହ୍ଲା ପିଲା। ଇ ବଇଁଶୀଧାରୀ ନନ୍ଦର ବଲା। ନାଇଁ ହୁଅ ଅଗଲା, ନାଇଁ ହୁଅ ଅଗଲା, ନାଇଁ ହୁଅ ଚଗଲା, ନାଇଁ ହୁଅ ଚଗଲା। ମୋର ସୁନା ପିଲା, ମୋର ଗେହ୍ଲା ପିଲା। ବଇଁଶୀଧାରୀ ନନ୍ଦର ବଲା, ନାଇଁ ହୁଅ ଅଗଲା, ନାଇଁ ହୁଅ ଅଗଲା, ନାଇଁ ହୁଅ ଚଗଲା, ନାଇଁ ହୁଅ ଚଗଲା। ଯେ ନା ଗୋ ବାବୁ, ଏ କାହାର ରସେ ଗଲୁ ରେ ରସି। ହଁ, ହଁ। ଜାନିନି ପାନି ଗଲୁ ଗା ଫସି। କାହାର ରସେ ଗଲୁ ରେ ରସି। ଜାନିନି ପାନି ଗଲୁ ଗା ଫସି। ଗୀତ ଲେଖିଛେ, ଗୀତ ଲେଖିଛେ କଲାସର କ୍ଷମା ପିଲା। ନାଇଁ ହୁଅ ଅଗଲା, ନାଇଁ ହୁଅ ଅଗଲା, ନାଇଁ ହୁଅ ଚଗଲା, ନାଇଁ ହୁଅ ଚଗଲା। ଯେ ନା ଗୋ ବାବୁ, ମୋର୍ ଧନ ରେ, ମୋର୍ ସୁନା, ସବୁ କଥା ମାନସ ନେ ପିଲା ଗୋ ମାମୁଁ, ହେନ୍ତାଟା ନାଇଁ ସେ। ହେନ୍ତା ନାଇଁ ହନ ବାବୁ, ତୁମେ ହେନ୍ତା ନାଇଁ ହ ମା ଗୋ ସୁନ୍ଦରା, ଏତେ ସୁନ୍ଦର ପିଲାଟେ, ବୁଢ଼ୀ ମାହାଜିର ପଛେ ବର୍ବାଦ ହେଇଯିବା ଗୋ ମା, ମୋର୍ ଜୀବନ ସହେବା କେଁ? ହେଁ? ଇଟାକେ ସୁନ୍ଦରା ବୋଲଛ? ଏ ଗୁରା ରଙ୍ଗ ଟିକେ ଖାଲି ଦେଇକରି ସୁନ୍ଦରା ବୋଲଛ। ଏ କେତେ ପୁହୁରା ଯେ କହେଲା ନି ସରେ। ସାର୍ଟ ତ ପାଏଣ୍ଟ ସାର୍ଟ ପାଲଟିଥିବା ଏ ପିଲା। ଏନ୍ ଦେବ ଯୋ। ଗୁଟେ କଥା ଗୋ ମାମୁଁ, ପ୍ରକୃତରେ ଦୁତି ଜନ୍ମ କାଁ ହେଲା ଜାନିଛ? ରାଧା କୃଷ୍ଣଙ୍କର ସେବା କରବାର୍ ଲାଗି। ହେଥିର୍ ଲାଗି ତ ତମକୁ ଡାକିଛୁ। କଥା ଯଦି ନାଇଁ ମାନମା ବୋଲେ କାହାର କଥା ଆର୍ ମାନମା? ଇ ପିଲା ଏସିଆଟା ଗୋ ଜଣା ପଡୁଛେ। ହେ ତୁମେ ନାଇଁ ଗଲେ ନାଇଁ ଚଲି। ଆଗୋ ମୁଇଁ ଯଉଛେଁ ନ କଲେ କଲେ। ଏଛେନ୍ ମତେ ପୁଷ୍ପନି ତିହାର ମାନଲା ଡର ଲାଗଲା। ମା ଗୋ, ଚେୟାର ଗୁଟେ ପଡ଼ିଛେ, ବସବାର କଥା। ହେ ତୁମେ ନାଇଁ ଗଲେ ନାଇଁ ହେ ଚଲେ ଗୋ ଦୁତିକା, ହେ ମୁଇଁ ତ ଟାକିଥିମି କଦମ ତଲେ। ହେ ମୁଇଁ ନାଇଁ ଗଲେ ନାଇଁ ଚଲେ। ଏ ପିଲା ହେ। ମା ଗୋ, ବାଣୀକେ ବୋଲେ ନି ଗୋ ମା, ଜୁହାର ଗୋ ମା, ଜାନିଛୁ ନ ମା, ଯେନ୍ ଲାଠ ବିଧା। ଏବେ ଅଲଗା। ହେ ତୁମେ ନାଇଁ ଗଲେ ନାଇଁ ଚଲେ। ହେ ତୁମେ ଜଗାଏ କଲେ କଲେ। ହେ ତୁମେ ନାଇଁ ଗଲେ ନାଇଁ ଚଲେ ଗୋ ଦୁତିକା, ହେ ମୁଇଁ ତ ଟାକିଥିମି କଦମ ତଲେ। ହେ ତୁମେ ନାଇଁ ଗଲେ ନାଇଁ ଚଲେ। ମୁଇଁ ଯାଉଛେଁ ନ କଲେ କଲେ। ହେ ତୁମେ ନାଇଁ ଗଲେ ନାଇଁ ଚଲେ ଗୋ ଦୁତିକା, ହେ ମୁଇଁ ତ ଟାକିଥିମି ଯମୁନା କୂଲେ, ହେ ମାଇ କେନ୍ ବାଲାଣେ ଗେଲେ। ପଲଉଛେ ନ ପିଲା। ଠକା ଭଣା ନି କରବ। ଉଷଧ ହେଇକରି ଆନିଦେବା ନା ବୋଲିକରି। ମୁଇଁ ଭକୁଆ ଆନିଯିମି? ଆଜକାଲ ଶଲା ଲାଞ୍ଚ ଯୁଗ। ଲାଟ୍ରିନ୍ ଗଲେ 5 ଟଙ୍କା ଦେଇକରି ଲୋକ୍ ଲାଟ୍ରିନ୍ ବସୁଛନ୍। ପିଲା ମତେ ବୁଢ଼ା ବୁଢ଼ୀ ଲୋକ୍ ଠକି ଦେବ? ଛୁଆ ପିଲା ଦୁଇଟା ମୋର୍ ଛାଡ଼ି କରି ପଲେଇଛେ। କେନ୍ତା ହେଲା ଯେ? ହେଇ ଗୋ, ତମକୁ ଜାଣା ବେଲେ ଟାଣ ଦେବ। ଇହାଦେ ରେଟ୍ ବଢ଼ଲା ନ, ନା ଗୋ ମାମୁ? ଶୁନ ତ। ଇଟା ତ ଗୋ ସେ ଆମର ଭାରତ ଆର୍ ପାକିସ୍ତାନ ଯୁଦ୍ଧ ଲାଗି। ଚାଉଲ ଦେଖବ କେତେ ରେଟ୍ ଖାଲି ବଢ଼ବା ଯେ। ଏଭୁନୁ ରଖି ତ ନାଇଲେ ପସ୍ତାବ। ଭଲେ ସେ ପାକିସ୍ତାନ ଆର୍ ଆମର ଇଣ୍ଡିଆ କମ୍ପ୍ରୋମାଇଜ କରି ଦେଲେ। ନାଇଁ ହେଲେ କେନ୍ତା ହେଇଥିତା ଗୋ ମାମୁ? ନା ଗୋ ମାମୁ। ଆଗୋ। ବାପ ଗୋ କିନି। ଆଗୋ। ଠକାମଣା ଦେଖ ନି କରୁ। ଠକାମଣା ବିଲକୁଲ ନି କରବ, ହେଁ? ଆଗୋ ପିଲା, ହେନ୍ତା ବୋଲେ ନି, ଇଆଡ଼େ ଆସ। କାଁ ହେଲା? ଠକା ଭଣା ନି କରବ ବୋଲେ ମୁଇଁ ତ ନି ଠକେ, ଆନିଦେବାଟା ଆନିଦେମି। ଜବାବ କରିଛେ ମାନେ ଆନିଦେମି। ଆର୍ ତମେ କିଛି ନି ଦିଅ ଗୋ ମତେ। ଦେଖ ତ ବୁଢ଼ା ବୁଢ଼ୀ ଲୋକ୍ ଗୋ। ହେ ମୋର୍ ମାଇ ଘରକେ ଆନି କରି ଆସ, ତମକୁ ଜାଣା ବେଲେ ତାଣା ଦେମି। ଆଗୋ ଆହା ମୋର ସିଆ ପିଲା। ହଁ, ହଁ। ଏ ତମର ମାଇକେ ଆନିଦେବି ଜବାବ ହେଲା। କାଁ ହେଲା, ହାତକେ ହାଡ଼େ ରଖିଦେଲ? କାଣାକେ ଜବାବ କରବ ଗୋ ବୁଆ? ଆଜକାଲ ବିଶ୍ୱାସ ନାହିଁ। କରୋନା ଭାଇରସ, ଦୂରେ ଥିଲେ ଦେଖୁଛେ ଲୋକ୍ ମାସ୍କ ପିନ୍ଧୁଛନ୍। ହାତ ମିଲେଇ ଦେଲ, ସଲା କଥା। ହଇ ନୂଆ ନୂଆ ରୋଗ ମାମୁ, ଜାନଲ? ଆଗୋ ଆହା ମୋର ସିଆ ପିଲା। ଆହା ମୋର ସିଆ ପିଲା। ହଁ, ହଁ। ଦାଦାକେ ଆନିଦେବି ଜବାବ ହେଲା। ସେ ଭୁସ୍କିକେ ଆନିଦେବି ଜବାବ ହେଲା। ଆଗୋ ପିଲା, ହଁ। ହେ ତୁମେ ଲାଞ୍ଚ କାଣା ଦେବ ଭଲା ଗୋ ମୋର ରସିଆ ପିଲା? ଆଗୋ ଦିଅ ତେ। ମାଲ ଛାଡ଼, ତାପରେ କଥା। ଜନେ କାମ ନି କରି କରି ଦାମ ଦେସନ୍ କେ? କାଣା ଆଘରୁ? ତୁମେ ପହଲା ଆଡଭାନ୍ସ କିଛି କିଛି ନି ଦେଲେ ହେବା କାଏଁ? ଲୋକ୍ ଇଠି ଗୋଟେ କେନ୍ତା 50,000 ଜଣକ, 40,000 ଜଣକ ଛିନି କରି ଯାଉଛନ୍। ଏଛେନ୍ କେ ଆମେ ଘରେ ରଖି ଯାଇ ଘିନି କରି। ମୁଇଁ ନି ଜାନେ ଯେନ୍ତା ହଉ ନା ଗୋ। ଏ ଶୁନ ତ। କେତେ ଦୁଃଖ ସଲା, ମୁଇଁ ଶାଢ଼ୀ ସୁଢ଼ା ଖୁଲତେ। ହେ ଧୁମା ଛକେ ଯିମି, ସାୟା ବ୍ଲାଉଜ ନାଇଟି ଖଣ୍ଡେ ଘିନି ଦେବା ଏଇ ପିଲା। ନାଇଟି ପିନ୍ଧିଲେ କେ ବୁଢ଼ା ବୁଢ଼ୀ କାଲେ ମରବା ଲାଗି ତ ପିଲା କଥା କହୁଛି ଯେ। ଦିଅ ତେ। ତୁମର ମାଇକେ ଆଣିଦେଲି ଜବାବ ହେଲା। ସତେ କେଁ ଦେଖ। ଦେଖ, ହାତକେ ଦେଖ ହେଲେ ତୋର ମନ ହେଲେ ଭଲ ଲାଗୁ ବୁଆ, ହାତ ଟିକେ ଧର ଆର୍ ଉଠା। ଏ ତୁମର ମାଇକେ ଆଣିଦେବି ଜବାବ ହେଲା। ତୁମେ ଲାଞ୍ଚ କାଣା ଦେବ ଭଲା ଗୋ ମୋର ରସିଆ ପିଲା? ଏ ତୁମେ ଲାଞ୍ଚ କାଣା ଦେବ ଭଲା ଗୋ ମୋର ଉତ୍ପତିଆ ପିଲା? ବାବୁରେ, ହେ କାଣା ଦେବ ବୋଲୁଛନ୍ ରେ ପିଲା? କାଣା ଦେବ ବୋଲୁଛନ୍? କାଣା ଦେବୁ ଯେ ଦେ ରେ ବାବୁ ରେ, ହେଟା ସେ ଲାଞ୍ଚ ମାଗଲେ। ଏନ୍ତେ ବୋଲଛେ, ଏନ୍ତେ ଦେମି କେଁ? ଆଗୋ ହସ୍ତ ରତନ ଚୁଡ଼ି। ହେ ହସ୍ତ ରତନ ଚୁଡ଼ି। ଆରୁ ଆନି ଦେମି ମଶାରୀ ଶାଢ଼ୀ। ଆର୍ ନାଇଁ ଜାନ। ଯିମି ବୋଲି ମୋର୍ ମନ୍ କେ ମୋର୍ କୁଲା ଆଡ଼େ କରିଥେ। ଆରୁ ଯିମି କେଁ? ମଶାରୀ ଶାଢ଼ୀ ପିନ୍ଧମି ଶଲା ବୁଢ଼ା ବୁଢ଼ୀ ଲୋକ୍। ସମ୍ବଲପୁରୀ ବୋଲଥିଲେ ବି ଶୁନି ଥିତି। ମଶାରୀ ଶାଢ଼ୀ ମୁଇଁ ଆର୍ ନାଇଁ ରହେନ ବୁଆ, ପଲଉଛେନ। ଶୁନି ଆସ, ହେନ୍ତା ବୋଲେ ନି ହୁଏ, ଆସ, ଶୁନି ଆସ। ଧନ ଗିରୁଥିବ ତୁମେ ଚିଙ୍ଗିରିରେ ଚପରାଟି। ଚିଙ୍ଗିରି ଗିରି। ଆଗୋ, ଦେଖ, ଏ ଖରା ମାସର ଦିନ ଇ ଟେରିକଟ ଶାଢ଼ୀ ମାନେ ପିନ୍ଧବ ବେଲେ ଗୁମକି ଯିବା। ଇ ପିଲା ତ ନେହେଲା କଥାବାର୍ତ୍ତା କହୁଛେ। ଏ ମଶାରୀ ଶାଢ଼ୀ ପିନ୍ଧି ଯିବ ବେଲେ, ହେ ବନ୍ଧକେ ଗାଧି ଗଲେ ବି ତୁମର ଗାଁର ବନ୍ଧକେ କାଁ କରମି ହେ ମଶାରୀ ଶାଢ଼ୀ ଦେଇ କରି? ହେନ ମାଛ୍ ମଝି ପରଦୁବି ଗିରବ ନା ବୋ। ଆର୍ ଚିଙ୍ଗିରି ଗିରି ଗିରି ବୋଲ। ବାବୁରେ, ଏ ହସ୍ତ ରତନ ଚୁଡ଼ି। ହେ ହସ୍ତ ରତନ ଚୁଡ଼ି, ହେ ଆରୁ ଆନି ଦେମି ପରଦା ଶାଢ଼ୀ, ଆରୁ ଆନି ଦେମି ପରଦା ଶାଢ଼ୀ। ତମେ ଗୋଟେ ବେଡ଼ାଟା କାଁ ଗୋ? ବୁଢ଼ା ବୁଢ଼ୀ ଲୋକେ ପରଦା। ପର୍ଦା ଶାଢ଼ୀ ଦେଖ, କେନ୍ ବୁଢ଼ୀ ପର୍ଦା ଶାଢ଼ୀ ପିନ୍ଧେ ମତେ ଦେଖ, ତାପରେ ମୁଇଁ କହେମି, କହ। କେନ୍ ସମ୍ବଲପୁରୀ ଶାଢ଼ୀ ଗଲା, କେନ୍ ବନାରସୀ ପାଟ ଗଲା, କେନ୍ କାଁ ବୋଲସନ୍ ଗୋ, ବମକି ପାଟ ଗଲା, ମତେ ସେ ପର୍ଦା ଆନି ଦେମି ବୋଲଛେ। ଆମର ବାଟେ ତ ଗେଟ୍ ଲଗେଇଛୁ, ପର୍ଦା କାଣା କେ ଦେମୁ ଗୋ? ଶାଢ଼ୀ ବୋଲେ କାଣା ବୁଝିଛ? ସେ ବୁଢ଼ା ବୁଢ଼ୀ ଶାଢ଼ୀ ନାଇଁ ପିନ୍ଧସନ୍ ସେ କପଡ଼ା। ହେଟା ନାଇଁ ଚଲେ। ବୁଢ଼ା ବୁଢ଼ୀ ଲୋକ୍ ନା। ନାଇଁ ହୁଏ, ନାଇଁ ହୁଏ, ଫେର୍ ହେଲା। ବୁଢ଼ା ବୁଢ଼ୀ ଲୋକ୍ କେ ସମ୍ବଲପୁରୀ ପାଟ ଘିନି ଦେମି। ସମ୍ବଲପୁରୀ ଘିନି ଦେଲେ ସିନା ସେ ବେଲର ବୁଢ଼ା ବୁଢ଼ୀ ସଲା କପଟା ପିନ୍ଧି କରି ଗୁଟେ କଥାଟେ କହୁଛେଁ। ମା ବୁଢ଼ୀ ଏ। ଓ, ସେ ବେଲେ ଖାଲି କପଟାଟେ ପିନ୍ଧୁଥିଲେ। ହଁ। ବ୍ଲାଉଜ ନାଇଁ ପିନ୍ଧତେ ମା ମାନେ। ହଁ। ହେଁ? ଫେର୍ ବି ଭଲ୍ ଥିଲା। ହଁ। ଆଜିକାଲି ଏତେ ସାର୍ଟ ପ୍ୟାଣ୍ଟ ପିନ୍ଧି କରି ଝିଅ ମାନଙ୍କର ପ୍ରତି କାଏଁ ଯେ ରେପ୍ ହଉଛେ? ସର୍ଟ ସର୍ଟଟା ପିନ୍ଧୁଛନ୍। ଆମେ ବି ଗୋ ସେ ଭିତରୁ ଜଣେ ଏ। ଖରାପ ହେବା କି ନି? ହଁ। ହେଥିର୍ ଲାଗି ମୁଇଁ ସେ ଫେର୍ ପୁରୁଣା ଷ୍ଟାଇଲ୍ କେ ମୁଇଁ ଫେରି ଯିମି ନା ଗୋ। ଆଗୋ ହସ୍ତ ରତନ ଚୁଡ଼ି, ଏ ହସ୍ତ ରତନ ଚୁଡ଼ି, ହେ ଆରୁ ଆନି ଦେମି ସମ୍ବଲପୁରୀ ଶାଢ଼ୀ, ଆରୁ ଆନି ଦେମି ସମ୍ବଲପୁରୀ ଶାଢ଼ୀ। ତହିଁ ପଡ଼ିଥିବା ଫୁଲ ଧଡ଼ି ଗୋ ଦୁତି ସୟନୀ। ହେ ତୁମେ ଚାଲୁଥିବ ଭଲି ଝୁଲି ଗୋ ଦୁତି ସୟନୀ। ହେ ତୁମେ ଚାଲୁଥିବ ଭଲି ଝୁଲି ଗୋ ଦୁତି ସୟନୀ। ଦୁତି ଗୋ। ଆଗୋ ସାଜା ଇଲାଉ ଡିସ୍କୋ ଘଡ଼ି। ଇଲାଉ ବୋଇଲେ କାଣା ଗୋ? ହେଲା, ତମେ ଇଟା ତ କହୁଥିଲ, ଦେବା ଯୋଗ ଭାଞ୍ଜି, ଦେବା ଯୋଗ ଭାଞ୍ଜି ବୋଲି ପଠେଇ ଦେଲ ମତେ। ହଁ, ମୁଇଁ ଶାଢ଼ୀ ପଟା ନାଇଁ ପିନ୍ଧିକରି ବୁଢ଼ା ବୁଢ଼ୀ ଲୋକ୍ ଦୌଡ଼ି ଦୌଡ଼ି ପଲେଇ ଆଇଛେ। ହେଁ? ଓ, ଇଲାଉଜ କି ବ୍ଲାଉଜ ଜଣା ପଡୁଛ, ତମେ ତ ଇ ପାର୍ଟିର ଗୋ ଦେଇଛନ୍ କାଁ ହେଲେ, ଦେଶୀ ବୋଇଲ ଦଉଛନ୍। ଆଗୋ ସାଜା ବ୍ଲାଉଜ ଡିସ୍କୋ ଘଡ଼ି। ହେନ୍ତା ନି ବୋଲ ଗୋ। ଇହାଦେ ଭଲ୍ ଲାଗଲା ମତେ। ଡିସ୍କୋ ଘଡ଼ି ଦେବେ, ଆଜକାଲ ତ ଜମାନା ନୂଆ ନୂଆଟା ମଡେଲିଂ ବଦଲିଲା। ଆଣାକେ ଚୁଡ଼ି ପିନ୍ଧବ। ଟାଇମ୍ କେ ଦେଖି, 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 ପାଟ ଚାଲମି ଷ୍ଟାଇଲ ମାରି ମାରି। ଆରେ, ଆରେ, ଆଗୋ। ଆର୍ ସେ ଏଡ଼େ ଏଡ଼େ ଚଷମା। ଆନିଛେ। ଆନିଛେ। ଦୁତି ଗୋ। ଆଗୋ ସାଜା ବ୍ଲାଉଜ ଡିସ୍କୋ ଘଡ଼ି। ଏ ସାଜା ବ୍ଲାଉଜ ଡିସ୍କୋ ଘଡ଼ି। ହେ ଆରୁ ଆନି ଦେମି ସମ୍ବଲପୁରୀ ଶାଢ଼ୀ, ଆରୁ ଆନି ଦେମି ସମ୍ବଲପୁରୀ ଶାଢ଼ୀ। ଫେର୍ ଗୋଟେ ଯଦି ଚାଲି ଯାଉଥିବ ବେଲେ, ଲେହାଟି ଲେହାଟି ନି ଦେଖୁଥିବ, ଏନ୍ତା ଶାଢ଼ୀଟେ ଘିନି ଦେମି ପୁରା। କହୁଛ? ମୁଇଁ ଯାହାକେ ଦେମି ବେଲେ ଦିନେ ବେଲେ ଲାଲଠେନ୍ ଦେଖି କରିଥିସି ନା ବୁଆ। କୁଆ ଗୋ। ନା, କାକି କହିଦ ଟିକେ। ଲାଲଠେନ୍ ଦେଖୁଛୁ ଗୋ ବୁଆ, ନି କଣ? ଦୁତି ଗୋ, ଏ ତହିଁ ଚାଲୁଥିବ ଭଲି ଝୁଲି ଗୋ ଦୁତି ସୟନୀ। ହେ ତୁମେ ଚାଲୁଥିବ ଭଲି ଝୁଲି ଗୋ ଦୁତି ସୟନୀ। ହେନ୍ତା ହେଲେ ସୟାନୀ, ତୁମେ ଗୋପା ଗଲାନି କରନ, ତୁମେ ଯାଅ ମୋର୍ ମାଇଁ ଘରକେ, ମୁଇଁ ଯାଉଛେଁ ମଥୁରା ହାଟକେ। ଠିକ୍ ଅଛେ ସିନା ଗୋ ପିଲା। ଆଗୋ, ତୁମେ କେନେ ଥିବ ଗୋ ବାବୁ? କେନେ ଥିବ ବୋଲଛ? କହିଥିବ ବୋଲେ ସିନା ଆନିଦେମି। କଦମ ଗଛ ତଲକେ ଦେଖବ। ଯଦି ବି ଏନ ନି ଥିମି, ବୁନ୍ ତଲେ ବେଲେ ନି କେଁ? ହଁ। ହେ ଦିଖେ କିନା ଟିକେ ନିକା କରବ ନା, ଚୁପ୍ ପଡ଼ି ବଇଥିସି। ହେଲା। ପିଲାର ଚଲନ କେଭେ ନି ଗଲା। ଆଗୋ ପିଲା। ହେ, ବୁନ୍ ତଲକେ ନି ଦେଖ। ନାଇଁ ହେବ। ହଁ। ଯଦି ଗଛ ଖୁଟରୁ ପଡ଼ିଯିବ, ଗୋଡ଼ ହାତ ଭାଙ୍ଗି ଗଲେ, ଚାରି ଉତ୍ପାତ ହୋଇ ଚାଲି ବୁଲି ବି ନାଇଁ ପାରବ। ଇ ପିଲା ତଲେ ଥିସି ଯେ ମୁଁ, ଇ ପିଲା ପଡଲେ ମୁଇଁ ଛିନସି ଉପରେ। ଆର୍ କଦମ ତଲେ ବସିଥିବୁ ପିଲାରେ, ମୁଇଁ ଆନମି ରାଧିକା। ସତେ ତ? ଠକା ବଣା ନି କରବ ବାକି। ଇ କଦମ ତଲେ ଜୁଗିଥିବ ପିଲା ଗୋ, ମୁଇଁ ଆନମି ରାଧିକା। ଆରେ କଦମ ତଲେ ଟାକିଥିମି ଦୂତୀ ଗୋ, ହେ ମତେ ନାଇଁ ଦେବ ଧୋକା। ଆମେ ହେନ୍ତାଟା ନାଇଁ ସେ ମା, କେ କହିଦେବା ଖାଲି କେଁ, ବୁଢ଼ୀ ହେନି ନ, ମୁଇଁ ଯେନ୍ଟା ଜବାବ କରସି ସେଟା କା କରସି। ଆଗୋ, ହେ କଦମ ତଲେ ବସିଥିବ ବାବୁ ଗୋ, ମୁଇଁ ଆନମି ରାଧିକା। ଆରେ ନାଇଁ ଦେବୁ ଧୋକା ଗୋ ଦୂତୀ, ନାଇଁ ଦେବୁ ଧୋକା। ଆନମି ରାଧିକା ଗୋ, ମୁଇଁ ଆନମି ରାଧିକା। ଇ ନାଇଁ ଦେବୁ ଧୋକା ଗୋ ଦୂତୀ, ନାଇଁ ଦେବୁ ଧୋକା। ଆନମି ରାଧିକା ଗୋ, ମୁଇଁ ଆନମି ରାଧିକା। ଆରେ କଦମ ତଲେ ଟାକିଥିମି ଦୂତୀ ଗୋ, ମତେ ନାଇଁ ଦେବ ଧୋକା। ଆରେ କଦମ ତଲେ ଟାକିଥିମି ଦୂତୀ ଗୋ, ହେ ମତେ ନାଇଁ ଦେବ ଧୋକା।